ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର୍, ଜୟ ମା ସମଲେଇ। ଆଜ୍ ମୁଇଁ ଆପଣମାନଙ୍କୁ ସମସ୍ତଙ୍କୁ ଗୁଟେ ଭଲ୍ ଜିନିଷ୍ ଦେଖାବାର୍କେ ଯାଉଛେଁ। ସେଥିର୍ ଆଗନୁ ମୋର୍ ଭିଡ଼ିଓକେ ଯେନ୍ ମାନେ ବି ଦେଖୁଥିବେ, ପ୍ଲିଜ୍ ସବସ୍କ୍ରାଇବ୍ କରିନେବେ, ଲାଇକ୍ କରିନେବେ ଆଉ ସେୟାର୍ ବି କରିନେବେ। ଚାଲୁନ୍ ଦେଖମା ଆମେ ସେ ଭଲ୍ ଜିନିଷ୍ କାଣା ଯେ। ମୁଇଁ ବହୁତ୍ ଦିନୁ ହେଲାନ ଗୁଟେ ଛୋଟ୍ଟେ କୋପି କରିକିନା ସେଥି 10 ଟଙ୍କି, 5 ଟଙ୍କି, ଟଙ୍କିକିଆ ଏନ୍ତା ଭରୁଥିଲି। ଫାଇନାଲି ସେଥି ପେକ୍ ହେଇଗଲାନ, ଆଉ ସେଥି ନାଇଁ ଧରାବା, ସେ କୋପି ଭିତରକେ ଆଉ ନାଇଁ ଢୁକବା। ବେଲେ ସେ କୋପିକେ ଆମେ ଫଟଉଛୁଁ। ବେଲେ ସେଟା ପ୍ଲାଷ୍ଟିକ୍ର କୋପିଟେ ଥିଲା। ଆମର୍ ବାବୁ ଗୁଟେ ଏନ୍ତା ବୁଲେଇ ବୁଲା ଯେନ୍ ଆଏସନ୍ ତାକର୍ନୁ ଘିନିଥିଲା। ଆଉ ସେଥି ଆମେ ପଏସା ଭରୁଥିଲୁ ମା ପୁଅ। ବେଲେ ସେଟା ଆମର୍ ବାବୁର କୋପି ଏ। ବେଲେ ସେଟାକେ ଆଜ୍ ଆମେ ଦେଖୁନ୍ କାଟୁଛୁଁ। ଚାଲୁନ୍ ଦେଖମା କୋପିଥି କେତେ ପଏସା ବାହାରଲା ଯେ। ଦେଖୁନ୍, ଇଟା କାଟି ନେଲୁନ କୋପିକେ। ମୋଟା ପ୍ଲାଷ୍ଟିକ୍ ବେଲେ କେତେ ତରସରେ କାଟି ହେଲା, କାଟି ବି ନାଇଁ ହଉଥାଇ। ଦେଖୁନ୍, କେତେ ସାରା ପଏସା। ଏଥି ସବୁ 10 ଟଙ୍କି, 5 ଟଙ୍କି ଆଉ ଟଙ୍କିକିଆ କମ୍ ଆଉ 2 ଟଙ୍କି ବି କମ୍ ଅଛେ। ଫେରି କହୁଛେଁ, ମୋର୍ ଭିଡ଼ିଓକେ ଯେନ୍ ମାନେ ବି ଦେଖୁଥିବେ, ସବସ୍କ୍ରାଇବ୍ କରିନେବେ, ଲାଇକ୍ କରିନେବେ ଆଉ ସେୟାର୍ ବି କରିନେବେ। ଇଟା ଦେଖୁନ୍, 2 ଟଙ୍କି ଆଉ 1 ଟଙ୍କି। ଆଉ ଇଟା 10 ଟଙ୍କିଆ କଏନ୍ ସବୁ। ଇଟା ସବୁ 5 ଟଙ୍କି। ବାଏ, ରହେଲି।